Hi, hello friends, good afternoon. ଇଟା ମୁଇଁ ଶୋଇକରି ଉଠି ସାରଲି ନା, ଟିକେ ଶୋଇଥିନି, ଟିକେ ନିନ୍ଦ ଆସିଗଲା, ଟିକେ ଶୋଇଥିଲି। ଆର୍ ଇଟା ମୁଇଁ ଏବେ ଯିମି ମାର୍କେଟ, ଆରୁ ମୁଇଁ ସେଟା ଲୋକାଲ୍ ତେ ଯିବାର ପଡ଼ୁଛି, ପୁରା ବେଶୀ ଦୂର ଲାଗ୍ସି କିନି, ସେଥିର୍ଲାଗି ମାମୁଁ ଆମେ ମାର୍କେଟ ଯିମୁ। ତ ମାମୁଁ ଗାଧେଇ ଯାଇଛନ୍, ଆସବେ, ତାରପରେ ମାର୍କେଟ ଯିମୁ। ତ ଚାଲନ୍, ଭିଡ଼ିଓ କଣ୍ଟିନ୍ୟୁ କରନ୍, ବାଏ ବାଏ। ତ ଦେଖି ପାରୁଥିବେ, ଆମେ ଆସି ସାରଲୁ ଏଟା ଷ୍ଟେସନ୍ କେ, ଷ୍ଟେସନ୍ ଯିମୁ ଏଟା ମାର୍କେଟ। ତ ଲୋକାଲ୍ ଟ୍ରେନ୍ ଥି ବସି କରି ଯିବାର ପଡ଼ସି କିନି, ସେଥିର୍ ଲାଗି ଆର୍ ଭିଡ଼ ବି ହେଇଥିସନ୍ ବେଲେ ସନ୍ଧ୍ୟା ବେଲେ ଭିଡ଼ ବି। ଏଇଟା ଆର୍ ଗୁଟେ ମାର୍କେଟ ଥି ଆସିଛୁ, ତାରପରେ ପୁରା ବଡ଼ ମାର୍କେଟ ଯିମା। ତ ସେ ପଟେ ବଡ଼ ମାର୍କେଟ ଅଛି କିନି, ସେଥିର୍ ଲାଗି ତାରପରେ ଗାଡ଼ି ଧରମୁ, ସେଟା ଚେଞ୍ଜ କରାଯିବା ଗାଡ଼ି। ଆର୍ ସେ ଗାଡ଼ି ଥି ବସି କରି ଯିମୁ ଆମେ, ମାମୁଁ ଆର୍ ମୁଇଁ ସାଙ୍ଗେ ଯିମୁ। ବୋଲେ ମାମୁଁ ଆର୍ ମୁଇଁ ଯିମା ବି ସାଙ୍ଗେ ଯାଏସୁ କିନି, ସେଥିର୍ ଲାଗି। ଆର୍ ମୁଇଁ ଏକଲା ଗଲେ ନି କେଁ, ମକେ ଟିକେ ଡର ଲାଗ୍ସି, ମୁମ୍ବାଇ ଟିକେ ଭଲ୍ ଏରିଆ ନି ଥିସି, ସେଥିର୍ ଲାଗି ମକେ ବହୁତ ଡର ଲାଗ୍ସି। କେତେବେଲେ କାଣା ହେଇଯିବା ନି କେଁ, କିଏ ଜାନେ। ସେଥିର୍ ଲାଗି ଏଇଟା ମୁଇଁ ଉତରୁଛେ, ଦେଖ, ଏଇଟା 3 ନମ୍ବର ପ୍ଲାଟଫର୍ମ କେ ଯିକରି ଏଇଟା ବସିକରି ଯିବାଟା ଟ୍ରେନ୍ ନେ। ତ ଦେଖ, ଆମେ ଟ୍ରେନ୍ ନେ ବସି ସାରଲୁ ନା, ଆର୍ ଇଟା କେତେ ବି ଲୋକ୍ ମାନେ ଦେଖ, ସିଟ୍ ବି ନି ପାଅ, ଯେତେ ସିଟ୍ ପୁଣି ନାଇଁ ମିଲବାର୍, ଯେନ୍ତା ଇଆଡ଼େ ବି ଯିବା ପଡ଼ସି ଲୋକାଲ୍ ନେ। ଆରୁ ସିଟ୍ ମିଲଲେ ତ ଆରାମସେ ନା, ଆରାମସେ ଯାଇ ପାରବ ବସିକରି। ତ ସିଟ୍ ବି ନାଇଁ ମିଲେ, ଗୋଟେ କେବେ କେବେ ମିଲସି, ସିଟ୍ ମିଲି ଯାଏସି। ତ ଚାଲନ୍, ଆଗେ ଭିଡ଼ିଓ କଣ୍ଟିନ୍ୟୁ କରିଥାନ୍। ତ ଦେଖି ପାରୁଥିବେ, ଇଟା ଆମେ ଆସି ସାରଲୁ ନା, ବେଲେ ଉତରି ସାରଲୁ ନା ଟ୍ରେନ୍ ନୁ। ତ ଇଟା ଆମେ ଯିମୁ, ଇଟା ଲୋକାଲ୍ ମାର୍କେଟ, ଇଟା ବହୁତ ବଡ଼ ମାର୍କେଟ ହେ। ତ ସବୁ ପନିପରିବା ଏଟା ବସିଥିସି, ସେଥିର୍ ଲାଗି ତ ଏଟା ସବୁ ଲୋକ୍, ମୁମ୍ବାଇ ଲୋକ୍ ନି କେଁ, ପୁରା ସାରା ମୁମ୍ବାଇ ଲୋକ୍ ଏତିକି ଏକା ଯାଏସନ୍, ମାନେ ସେ ମାର୍କେଟ ଏକା ଯାଏସନ୍। ସେଟା ବଡ଼ ମାର୍କେଟ, ମୁମ୍ବାଇ ନୁ ବି ବଡ଼ ମାର୍କେଟ, ସେଥିର୍ ଲାଗି। ଆର୍ ଇଟା ଦେଖ, ଆମେ 2 ନମ୍ବର ପ୍ଲାଟଫର୍ମ କେ ଇଟା ଯେନ୍ ଗାଡ଼ି ନୁ ଉତରି କରି ଆସି ସାରଲୁ। ତାରପରେ ଦେଖ, ମାର୍କେଟ ଦେଖ, କେଡ଼େ ନି କେଡ଼େ ବଡ଼ ଅଛେ, କେତେ ଏରିଆ ନୁ ବସିଛେ ଦେଖ। ଇନ ସବୁ ଜିନିଷ ମିଲିଯିବା, ସବୁ ପନିପରିବା ମିଲିଯିବା। ଆର୍ ଦେଖ, ଭିଡ଼ିଓ କଣ୍ଟିନ୍ୟୁ କରିଥାନ୍। ଆର୍ ଏଇ ଦେଖ, ଇଟା ଗୋଟେ ମୋର୍ ଦିଦି ଗୋଟେ କେନ୍ ଅଛି। ହଁ, କେତେ ଖୁସି ହଉଛେ, ଭିଡ଼ିଓ କର ବୋଲୁଥିଲେ, ମତେ ବି ଭିଡ଼ିଓ କର ବୋଲୁଥିଲେ, ସେଥିର୍ ଲାଗି। ତ ସେମାନକେ ଆନିଛେ, ଆର୍ ସେ ଯେନ୍ଟା ଗାଜର ବାଲା, ସେ ବି ଭିଡ଼ିଓ କର ବୋଲୁଥିଲା, ସେଥିର୍ ଲାଗି ତାର୍ ଭିଡ଼ିଓ ଆନିଛେ। ମୁଇଁ ନି ଆନତି, ମୁଇଁ କେଁ କରବ ବୋଲେ ବେଶୀ ଲୋକ୍ ନି ବୁଝତ କିନି, ସେଥିର୍ ଲାଗି। ଗୋଟେ ଲୋକ୍ ବୁଝସତ୍। ହଏ। ଆର୍ ତାରପରେ ଇଟା ଆମେ ଆସି ସାରନୁ, ଯେନ୍ଟା କି କପଡ଼ା ସାଇଡ୍, ଯେନ୍ଟା କପଡ଼ା ମାନେ ବସିଥିଲା, ଆର୍ ଯେନ୍ଟା ଜୁସ୍ ମାନେ ବିକୁଥିଲା, ସେ ବାଟେ ଜୁସ୍ ପିଇବା ଲାଗି ଆସନୁ, ସେଥିର୍ ଲାଗି। ଆରୁ ଆଜି ବେଶୀ ଭିଡ଼ ନି ହେବା ମାର୍କେଟ ନେ। ତ ଦେଖ, ଭିଡ଼ ନି ହେବା ଆଜି, ଆରୁ ଟିକେ କମ୍ ଲୋକ୍ ଥିଲା। ନେଲା ପୁରା 10 ବଜା ବଜି, 10 ବାଜଲେ ନି କେଁ ପୁରା ଖୁବ୍ ଭିଡ଼ ହେସି, ଆର୍ ପୁରା ଟିକେ ବି ଶାଗ୍ ସବଜି କିଣି ନି ପାର, ଯେନ୍ତା ଲୋକ୍ ଭିଡ଼ ହେସି ଯେ। ତ ଏଟା ଆମେ ଏଟା ଯାଉଛୁଁ। ଏଇ ଦେଖ, ଏଟା କେନ୍ତା ଭିଉ ଦିଶୁଛେ ଦେଖ, ପୁରା କେତେ ସୋ ଦିଶୁଛେ। ତ ଇ ବାବା ଗୋଟେ, ଇ ବାବା ଦେଖ, ମତେ ଭିଡ଼ିଓ ନେ ଆନ୍ ବଏଲେ ଯେ, ସେଥିଲାଗି ମୁଇଁ ତାଙ୍କୁ ଆନିଛେ ଭିଡ଼ିଓ ନେ। ଆରୁ ଦେଖୁନ୍, ଇଟା ସବୁ ଇତିର୍ ଲୋକ୍ ମାନେ ନି କେଁ ପୁରା ଏନ୍ତା ସବୁ ଶସ୍ତା ନାଇଁ ମିଲୁଛେ ଶାଗ୍ ସବଜି, କିନ୍ତୁ ସେ ଏନ୍ତେ ତ ଗାଁର୍ ବାରି, ଏନ୍ତେ ଗାଁର୍ ବାରି ନି, ଗାଁ ନେ ଯେନ୍ତା ନି କେଁ, ସେନ୍ତା ମିଲୁଛେ ନା ଏନେ ବି। ଟିକେ ଅଧିକା ଟିକେ ରେଟ୍ ହେଇଛେ, 10-20 ଟଙ୍କା ରେଟ୍ ହେଇଛେ ବଲ ନି କେଁ। ଆର୍ ଏଇଟା ଆମର୍ ମାମୁଁ ଦେଖ, ଆଗେ ଯାଉଛନ୍। ଆରୁ ଦେଖ, ଯିମୁ ନା ବୋଲୁଥିଲେ ଘରକୁ। ତ ଇଟା ଆମେ 9 ବାଜି ସାରଲା ନା, ତ 9 ବାଜି ସାରଲା ତ ଘରକେ ଯିମୁ ନା ବୋଲୁଥିଲେ, ସେଥିର୍ ଲାଗି ତ ଜଲ୍ଦି ଶାଗ୍ ସବଜି କିଣାକିଣି ଏନ୍ତା ଘିନ ବୋଲୁଥିଲେ। ଆରୁ ଘିନବା ଲାଗି ମୁଇଁ ତ ନି, ମାମୁଁ ତ ଘିନତେ, ମୁଇଁ କାଁ ଘିନବି ବୋଲେ କହିଲି। ଆରୁ ମୋର୍ ସାଙ୍ଗମାନେ ବି କେତେଟା ଚାରିଟା ପାଞ୍ଚଟା ଥିଲା, ତ ସେମାନେ ଭିଡ଼ିଓ ନାଇଁ ଆସବାର୍, ତ ଆମକେ ଭିଡ଼ିଓ ନାଇଁ ଆନ ବୋଇଲେ, ସେଥିର୍ ଲାଗି ତ ସେମାନଙ୍କୁ ଭିଡ଼ିଓ ନାଇଁ ଆନବାର୍। ତ ପ୍ଲିଜ୍ ମାଫ କରିଦେବେ। ଆର୍ କେବେ କେବେ ମୁଇଁ ତାଙ୍କର ଫଟୋ ମାନେ ଦେଖେଇଦେମି ମଝି ମଝିରେ। ତ ଆଉ ଦୁସରା ଭିଡ଼ିଓ ଥି ଦେଖେଇଦେମି। ତ ଭିଡ଼ିଓ ବେଶୀ ଲମ୍ବା ହେଇଯିବା, ତ ଭିଡ଼ିଓ କଣ୍ଟିନ୍ୟୁ କରନ୍। ଏଟା ମାର୍କେଟ। ଏଟା ହଉଛେ ବସେଇ ମାର୍କେଟ। अदरक मिर्ची लो, 30 का आधा किलो। 40 आधा नहीं। और मिर्ची कैसा? କଣ ମାଗିବି କାମ? ତ ଇଟା ଦେଖ, ଆମେ ଆସି ସାରଲୁ ନା ଇଟା ଟ୍ରେନ୍‌କେ, ତ ଟ୍ରେନ୍ ବସି ସାରଲୁ ନା, ତ ଘର୍ ଯିମୁ କିନି, 9 ବାଜି ସାରଲା ନା, ସେଥିର୍ଲାଗି ଇଟା ଆସି ସାରଲୁ ଆମେ। ଆର୍ ମାମୁଁ ସେପଟେ ଅଛନ୍, ଆର୍ ମୁଇଁ ଏପଟେ ଅଛେଁ। ତ ବେଶୀ ତଡ଼ା ନାଇଁ ଠିଆ ନି ଉଠ, ଆର୍ ଭିଡ଼ିଓ ନି କର ବୋଲତେ କିନି, ସେଥିର୍ଲାଗି ବେଲେ ଝଟକା ବି ମାରସି କିନି, ବେଲେ ହିରି ପଡ଼ବା ବୋଲସି କିନି, ସେଥିର୍ଲାଗି। ଆର୍ ଇଟା ଦେଖ, ଯଦି ଆଜିର୍ ଭିଡ଼ିଓ ଯଦି ଭଲ୍ ଲାଗଲା, ବେଶୀ ଲମ୍ବା ହେଇଯିବା, ତ ଆର୍ ଦିନେ ବନାମି ଭିଡ଼ିଓ, ଲମ୍ବା ଭିଡ଼ିଓ। ତ ଆଜି ବେଶୀ ଲମ୍ବା ହେଇଯିବା, ସେଥିର୍ଲାଗି ଆଜିର୍ ଭିଡ଼ିଓ ଯଦି ଭଲ୍ ଲାଗଲା, କମେଣ୍ଟ କରବେ, ନିଶ୍ଚୟ କମେଣ୍ଟ କରବେ, ଆର୍ ଭଲ୍ ଭଲ୍ ଚ୍ୟାନେଲ୍ ସବସ୍କ୍ରାଇବ୍ କରି।